ହାଇ ଫ୍ରେଣ୍ଡସ୍, ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଭାଉଜ ଘରେ ଇଟା ଲାଉ ପିଠା କରୁଛନ୍। ଆଜି କାଁ ବାର ତ ଜାନି ପାରୁଥିବ, ଇ ଗେଡ଼ା ଗୁଡ଼ା ଚିରାଙ୍ଗୁଲ ପାଟିକେ ଦେଖିକରି। ପଲେଇ ଯାଇଛେ ସକାଲୁ ସକାଲୁ, ଆର୍ ଇନ ଗାଧମା ବୋଲଛେ, ଟାଙ୍କି ଥି ପାଏନ୍ ଭରେ ବଲବା, ଇ ଟାଙ୍କି ଥି ଭରଲେ ଗାଧମି ବୋଲଛେ। ହେଥିରଲାଗି ଟାଙ୍କି କେଚକେଚା ଥିଲା ବଲି ମୁଇଁ ଇଟା ସଫା କରିନଉଛେ। ଆର୍ ସେ ଉପରେ ଠିଆ ହେଇକରି କେନ୍ତା ଅର୍ଡର ଝାଡୁଛେ ଦେଖ, ମହାରାଜା ଲେଖେ, ସରି, ମହାରାନୀ ଲେଖେ। ସେ ମତେ ବଏଲା କି ତମେ ସଫା କର, ମୁଇଁ ପାଏନ୍ ଘିଚମି ବଏଲା। ମୁଇଁ ଇଟା ସଫା କରିଦେଲି, ବାକି ପାଏନ୍ ବି ନି ଘିଚେ, ଦେଖ ମତେ ଘିଚେ ବଲବା। ହେଥିରଲାଗି ତାହାକେ ଘିଚେ ବଲମି ଇହାଦେ ମୁଇଁ। ଦେଖ, ପହେଲା କରି ପାଏନ୍ ଘିଚଲା ଯେ ସେଟା ଫେନି ଅଧା ବାଲ୍ଟି, ସେକେଣ୍ଡ ଥର ଘିଚେ ବଲମି ଫେନି ରୁହ। ସେକେଣ୍ଡ ଥର ଘିଚେ ବଇନି ଯେ ଦେଖ, ପାଏନ୍ ଘିଚବା ଛାଡ଼ିକରି ଦାଁତ ଦେଖା ଇତାର ଚାଲିଛେ। ଇତାର ପାଏନ୍ ଘିଚା ଦେଖିରି ମତେ ପିତପିତା ଲାଗିଗଲାନ, ଆର୍ ମୁଇଁ ଇଟା ଘିଚମି ଯାହା ଜନା ପଡୁଛେ। ଇତାର ପାଏନ୍ ଘିଚା ଦେଖିଲି ଆର୍ ଫେନି ମୁଇଁ ଇଟା ପାଏନ୍ ଘିଚି ଆସଲି। ଇଟା ଗାଧି ଗୁଧା ସାରିଲେ। ଭାଉଜ ଘରେ ଆଜି ଲାଉ ପିଠା କରିଛନ୍, ଜଲଦି ଗଲେ ଖାଏମା। ଭାଉଜ ଘରେ ଇଟା ଲାଉ ପିଠା କରିଛନ୍, ଦେଖ ବହୁତ ସୁନ୍ଦର ଦୁଶଛେ। କାହା କାହାକେ ଲାଉ ପିଠା ଭଲ୍ ଲାଗ୍ସି, ମତେ ତ ଭଲ୍ ଲାଗ୍ସି।